ବଡ଼ ହେଇଛେ। ହଁ, ହେଇ ଦଶରା ବେଲକେ ତ ଘିଚସୁଁ। କେନେ? ଖୁବ୍ ପାଏନ୍ ଅଛେ। ବଢ଼େଲ୍ ନି ନ ବା ଏଥର। ହେନ୍ ଗୁଠେ ବଢ଼େଲ୍ ନି ନ। ଯେ ଖାଇବି କହୁଛ, ଗାଁ ଆସିକି ବଢ଼େଲ୍, ତ କହିଦଉଛୁ କି ଗୁଠେ ବଢ଼େଲ୍ ନି ନ। କେନ୍ କହୁଛେ, ବାଇଚାନ୍ସ ଏତ୍କି ବଡ଼ ବଡ଼ ଦୁଇଟା ତିନିଟା ଦେଖବା ଲାଗି ମିଲୁଛେ, ଆଉ ଗୁଠେ ବଢ଼େଲ୍ ନି ନ। ବେଶୀ ପାଏନ୍ ନି ନ। ଟିକେ ଟିକେ ଅଛେ ଲେଖେ ଲାଗୁଛେ। ନି ନ, ପାଏନ୍ ଅଟିଗଲା। ହେଟା କହୁଥିଲା କି ପାଏନ୍ ସବୁ ଅଟିଗଲା ନି ନ କହିକି। ଖରା ଲାଗି ନେ। ପାଏନ୍ ଟା ଗରମ ଅଛେ ଗୋ। ଖରା କରୁଛେ ବେଲେ ପାଏନ୍ ଟା ଗରମ ଗରମ ଅଛେ ଥିଲେ। ହଁ। ନଗଡ଼ା ହେ? କେନେ ନଗଡ଼ା? ଏଇ ଦେଖୁଏ, ଏଇଟା ହଉଛି ଆମର ବଡ଼ମା, ଘାସ ଘିଚୁଛେ। ଏ ବଡ଼ମା! ଶୁଣଲ ବଡ଼ମା, ଓ କହୁଛେ, ଆଗରୁ ଆସିଥିଲା, ଘାସ ଘିଚୁଛେ। ସାରଲୁ ନେ? ପାଏନ୍ ତ ଆଉଥିଲା, ଆଉ ଆଏବା କହିଲି, ଆଉ ଆସିଛେ। ହଁ, କାଦୋ ଅଛେ। ସୁଆତ ସୁଆତ ମହକୁଛେ। ମହକି ଜାନିନି, ହେଁ? କିଏ ଜାନେ, ମୁଇଁ ତ ଜାନି କି ନି ପାର୍। ହଁ, ଏଇଟା ତ କହୁଛେ ମୁଇଁ ନି ଜାନବାର୍ କହିକି। ଏଖେନ୍ ଚାପେ ସାର୍ ଦେଇଛନ୍ ତ ନା ମା? ହଁ, ହେଥିଲାଗି ଅଲଗା କଲର୍ ଦିଶୁଛେ। ହଁ। ପାରଲି, ପାରଲି। କିଏ କିଏ ଜାନିଛ ଡାସା କେନ୍ ଶାଗ୍ କେ କହେସନ୍? ଡାସା ହେ। ଡାସା ଗାମତେ କି ଏଲେ ଖାଡ଼ିଆ ଲେବୁ କି ଡାସା ଗାମତେ ଲେବୁ ଯେ। ପାଏନ୍ ଶାଗ୍। ହଁ, ପାଏନ୍ ଶାଗ୍, ସୁନସୁନିଆ ଶାଗ୍ ଯେ ଗାମତେ କି। ଡାସା, ସୁନସୁନିଆ ଶାଗ୍ ଗାମତେ କି। କେନେ? ହେନେ ବଡ଼ ବଡ଼ଟା ଅଛି କହୁଛେ, ହେନେ। ହେ ବାଟର୍ ଖେତ୍ ଥି ବଡ଼ ବଡ଼ ଅଛି କହୁଛେ। ଇନେ ହେଲେ ଅଛେ ଯେ ତ ମୁଇଁ ତ ନି ଜାନେ ଟୁଲି କାଜେ। ଲଟା ବଡ଼ ବଡ଼ ତୁଲସି ରେ ବିଲେ ତୋର ବଡ଼ ମା ହସ୍ସି। ଏନ୍ତା ତ ଶାଗ୍ ତୁଲସନ୍। ଦୁଇ ଦୁଇ ଥର ବୁଥିଆର ବଡ଼ ଗୋ ବୁଲସି। ଏ ତ ନି ବୁନ୍ ଜଗାଲା ସଙ୍ଗେ ସମାନ। ସମାନ। ଏତେ ଘାସ ବେଲେ। ଘାସ। ଏତେ ଘାସ ବେଲେ, କେତେ ଘିଚବୁ ସତ। ଏଇଟା କାଏଁ ଘାସ? ଫୁଲ୍ ଘାସ ହେ। ଫୁଲ୍ ଘାସ ଏଇଟା ଦେଖ, ସବୁ ଫୁଲ୍ ଫୁଟିଛେ। ଫୁଲ୍ ଘାସ। ହେଲେ ମା କେନ୍ ଆଡ଼େ ଯାଉଛେ ହେଟା? ଶାଗ୍ ଦେଖି ଯାଉଛେ କେନ୍। କେନ୍ ଆଡ଼େ ଯାଉଛୁ? ହଁ, ହଁ, ଖେତି। ତୁଲି ଆନବା କି ଯିମା। ହେଲେ ଛୋଟ ଛୋଟଟା କେ ହେ ଘିଚସୁ? ରାପି ହେଇଯିସି ଗୁଟେ। ରାପିସି, ଏନ୍ତା ଏନ୍ତା ଘିଚସି ବୋଲେ ଘିଚି ହେଇଯିସି। ତା ମୁଠା ମୁଠା ଧର। ଘିଚି ହେଇଯିସି। କେନ ଗୁଟେ ଗୁଟେ ବଡ଼ ବଡ଼ଟା ବାଛେ। ଏନ୍ତା ରାପି ରାପି ଏନ୍ତା ଧରସି। ଘିଚି ହେଇଯିସି। ସଫା ହେଇଯିସି। ସବୁ ଖେତେ ଅଛେ। ଘିଚଲେ ତ ଅଛେ ଯେ, ହେ ଖେତେ ନି, ଇ ବାହାରୁଛେ। ଇ ଖେତେ ଆର୍ ହେ ଖେତେ ବେଶୀ ଅଛେ। ଇ ଖେତେ ଆର୍ ହେ ଖେତେ। ଇଆଡ଼େ ବେଶୀ ନିନ, ହେ ଆଡ଼େ ହେ ବେଶୀ ଅଛେ। କେନ? ହେନେ ହେଲେ ବେଶୀ ଅଛେ। ହଁ। ଏଗୁଡ଼ା ଫୁଲ୍ ଲଟା ଗୁଡ଼ା ଟିକେ ପାତଲା। ବର୍ଷା ହେଲା ଛତା ଉଡ଼ି ଦେଇଥିଲି। ହଁ, ଛତା ଉଡ଼ି ଦେଇଥିଲି ଆଉ ତୁନ୍ ପଡ଼ି ଦେଇଥିଲି। ମୋର୍ ମା ଯେତ୍କି ବେଲେ ଠିକ୍ ବାହାରୁଛେ, ର ଗୋ ବର୍ଷା ଆଉଛେ କହି। ବସିଲା। ହେଲେ ବାହାରୁଥିଲା କିନି ବର୍ଷା ବେଲେ। ଇଥି ରଖି ଦୁଇଟା ଥି। ଆରୁ ହେ ଖଲା ପକାସୁଁ, ଏଥି ଥାନ୍ ଥାନ୍ ଅଛି। ଆମେ ଏତ୍କି ଚଲ୍ ତ ନି। କେନ ପକାବି? ଓଜନ ଅଛି, ଓଜନ ନାଇଁ ଥିବା। ଓଜନ ନାଇଁ ଥିବା। ବଡ଼ ମା ମକେ କାମ୍ କରୁଛେ। ଖେତ୍ରୁ ଲଟା ଘିଚା ହେଇଛେ, ବଡ଼ ମା ବେଶୀ ଘିଚିଛେ, ମୁଇଁ ତ ଏଖେନ୍ ଏଖେନ୍ ଆସ୍ଲି, ତ ମକେ ଲଟା ପକାବାର୍ ଲାଗି କହୁଛେ। ଅନ୍ଧାର୍ ହେଇଯିବା, ପଲାମା କହିକି। ଆଉ ମା ସିଆଡ଼େ ଯାଇଛେ ପାଏନ୍ ଶାଗ୍ ତୁଲବାର୍ ଲାଗି, ତ ଯିମା ଟିକେ ପାଏନ୍ ଶାଗ୍ ତୁଲିକି ଆନ୍ମା, ନହେଲେ ତାକେ ବି ଲେଟ୍ ହେଇଯିବା କହୁଛେ। ଆ ତମେ। ରାମେଶ୍ୱର ତ ଆଜ୍ ମାଛ୍ ଆନିଦେବି କହୁଥିଲା। ଇଏ ମାଛ୍ ମଞ୍ଜି କାଁ ମାଛ୍ ଛୁଆ। ମାଛ୍ ଛାଡ଼ମୁ କହିକି କୁହା ହେଇଥିଲା, ତ ଜଣେ ଆନିଦେବି କହିକି କହୁଥିଲେ। ହେଲେ ସେ ଆଉ ଆନି ନି ପାରି ବୋଧେ। 5 ବଜେ ତ ଆନିଦେବି କହିକି କହୁଥିଲେ, ହେଲେ ବାକି ଆନି ନି ପାରି। ହେଲା ତ। ହେ, କେନ୍ଥି ଗଲା ହେଥି ଶୁଣୁଛି ନା? କେନ୍ ବାଟେ? ମୋର୍ ଚଟି ହିନେ ମୋର୍ ଅଛି, ବି ଆନଲେ। ହିନେ ଅଛେ ତ। ଛତା ହେଲେ ଛାଡ଼। ତୋର୍ ମା ଆଡ଼େ ଛାଡ଼ିଛେ। ମୋର୍ ମା ହେନେ ଛାଡ଼ିଛେ, ହଁ, ହେତେ ତାର୍। ତାହେଲେ ଏଥି ଏଥି ଯିମା। ଚଲ୍, ଆନ୍ତା। ଏଇଥି ପାଶେ ହେଇଥି ତା। ବେଶୀ ଲଟା ପକାବାର୍ ଲାଗି ନି ଥାଇ, ପାଞ୍ଚ ଛଅ କୁଧା ଥିଲା। ବଡ଼ମା ବି ଏଖେନ୍ ଏଖେନ୍ ଆସିଥିଲା, ଲେଟ୍ରେ ଆସିଲା। ଆଉ ପାଞ୍ଚ ଛଅ କୁଦା ଥିଲା, ତ ହେଟା ପକେଇଦେଲୁ। ଆଉ ଯାଉଛୁ ମା ଆଡ଼େ, ମା କେନ୍ ଆଡ଼େ ଅଛେ ଯେ, ଶାଗ୍ ତୁଲବାର୍ ଲାଗି, ପାଏନ୍ ଶାଗ୍। ହେଁ? ବେଶୀ ନି ନ କହୁଥିଲି। ଗୁଟେ ଗୁଟେ କେନ୍ କେନ୍ ଅଛେ, ଦେଖବାର୍ ଲାଗି ପଡ଼ବା। ଦେଖ। କହିଲି ପତା। ତମକେ ତ ଦରଙ୍ଗାର ଶାଗ୍ ତୁଲି ନେଇ ଦେଇଥିଲି ହେ ବେଲେ। ହଁ। ବଡ଼େ ବଡ଼େ ପତର୍ ଥିଲା। ହଁ। ତୁଲି ଦେଲି, ତୁଲି ଦେଲି, ତୁଲି ଦେଲି ଆରୁ। ହେଲେ କେନ୍ତା ଧରବୁ? କେ ଜାନିଛେ? ଇଟା ନୂଆ ରଙ୍ଗ ସେକୁଥିଲି ନେ, ହଁ। ପୋଡ଼ି ନିକଳାଲା ଯାଇଥିଲି, ପୁଡ଼ିଗଲା। ହଁ। କେତେ ବେଲ୍ ବୁଡୁଛେ। ଇ ହେଲେ ଶୁଇଯିବା ଏଖେନ୍। ଟୁଲିକେ ନି ବନେ ଏଟା ଟୁଲି। ଚୁପ ହେଇ। କେନେ ତୋର ବାବା? ଇଟା ଏତ୍କିଟା ଖାଲି ଇଥି ଇଏ ଅଛେ, ଆଉ ହେ ଆଡ଼େ ତ ଭଲ୍ ଅଛେ। ଘାସ ନି ନ? ଇଟା ଆଘେ ଜଗାଲୁ, ହେଟା ପଛେ ଜଗାଲୁ। ହୁଁ, ହୁଁ।